ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡାଷ୍ଟର ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ହେଇଗଲାନ ଶୁକ୍ରବାର ଦିନଟା, ଆଉ ଟାଇମ୍ ବି ହେଇଗଲାନ 9:30। ଆଉ ଆଜି ଇଟା ମା ଘରେ 9:30 ବଜେ ଭିଡ଼ିଓ ଆରମ୍ଭ କରୁଛେଁ। ଆର୍ ଘରେ ନିକେ ସକାଲୁ 6 ବଜେନୁ ଆରମ୍ଭ କରିଥିସି ନ, ଯେନ୍ଟାକି ଉଠୁନ୍ ସାର୍ ଗଧା ପଧା ସାରଲେ। ତ ଇନ ଟିକେ ଲେଟ୍ ହଉଛେ ଗାଧବାକେ। କାଁ କରବେ, ମା ଘର୍ ଆଇଲେ ଯେନ୍ ବୋଲସନ୍ ନିକେ, ଯେନ୍ କଧରା ଲାଗ୍ସି ବୋଲସନ୍, ହେନ୍ତା କଥା। ଆଉ ଆମର୍ ଘରେ ବେଶୀ ଲୋକ୍ ନାଇନ ବୋଇଲେ ବି ନିକେ ସକାଲୁ ହେନ୍ତା ଜଲ୍ଦି ଉଠବାକେ ନି ପଡ଼ବା। ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ, ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ଇଆଡ଼େ ଥିଲା ଯେ, ହୋ ମା, ଇନ ଥିଲା। ସେମି ଥିଲା, ଡିର୍ ଘିଚି ଦଉଛୁ ବୋଇଲେ ନାଇଁ ଫଲଲାନ, ଆରୁ ଗୁଟେ କିଛି ଗୁଟେ ବାହାରବା ଖାଲି। ହଁ। ଏ ଦେ, ଏ ଦେ, ଜୁଲ୍ଲାଟା ଅଛେ। କେତେଟେ ବାହାରିଥିଲା, ଖାଇଥିଲୁ ଦୁଇ ଦିନ। ଆଲା ପାଖ ପାଖ। ର, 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 ନି ଘିଚ, ନି ଘିଚ, ରହିଥା, ତୁଲି ଦଉଁ। ଇଟା ଆର୍ ଦୁଇ ଖଣ୍ଡ ଥିଲା ତେଲ୍, ଦେ, ଡିର୍ ଘିଚି ଦେଲୁ, ତଲକେ ଥିଲା। ତୁଲିଥିଲୁ। ନି ଖୁଜେ। ଦିଏ ଲାଗଲେ ସିନା। ତ ଇଟା ମୋର୍ ମାର୍ ବାର୍। ଇଟା ସେମି ଡିର୍ ଦେଇଥିଲା ଯେ ନି, ଏଟା ଶୁଖିଗଲାନ, ସେମି ଆର୍ ନି ଫଲଲାନ, କମ୍ ଫଲଲା ବେଲେ ଏଟା ଶୁଖାଟା ଦୁରା, କଞ୍ଚାଟା ଦୁଇଟା ବାହାରିଛେ ଯେ, ଯାଉଛୁଁ ଆଜି କର୍ଲା ଶାଗ୍ ରାନ୍ଧମି। ଦାଏଲ୍ ବସେଇଛେଁ। ଆଉ ଏଟା ଦାଏଲ୍ ବସେଇ ଦେଇଛେଁ। ଏଟା କାଟି ଆଇଲା ଯେ ଆଗ ଭିଡ଼ିଓ ଟିକେ କରସି ବୋଇଲି। ଆର୍ ଆଜି ନି ଏଇ ଗଛକେ ଟିକେ ଯତନ କର୍ମା। ଏଟା ହଉଛେ ନି ବଡ଼ ଗୁଲାପ ଫୁଲ୍, ଏଡ଼େ ଏଡ଼େ, ପୁରା ଏଡ଼େ, ସେ ବଡ଼ ଲାଲଟା ନି, ସେ ପୁରା ଏଡ଼େ ଏଡ଼େ ହେସି। ଏଇଟା ହେନ୍ତାଟା। ବୋଇଲେ ନି ଯତନ କରବା, ଯେଟା କୁଡ଼ି କୁଡ଼ା କରି କାଟିଦେମି ସାଇଜ୍ କରି। ଇନ ତ ଖତ୍ ନି ମିଲବାର୍, ସେ ଯେନ୍ ଖର୍ସି ନି ମିଲବାର୍, ନିହେଲେ ଖର୍ସି ଟିକେ ଦେଇଦେଲେ ଭଲ୍ ହେସି। ଏବେ ତ ବୁଆ ଗାଁ ମାନକର୍ ଖର୍ସି କେନ୍ତା ଅସ୍କଟିଆଟା ଇନର୍ଟା। ଆମର୍ ଗାଁ ମାନକର୍ଟା ବାକି ଭଲ୍ଟା। ଇନ ତ ସେ ମୁନୁସ୍ ହଗଲା ଲେଖେନ୍ଟା ଖର୍ସି ପୁରା ଆଉଛେ, ହଗିଥିସନ୍ ଯେ ବାଟେ। ତ ଇଟା ନିକେ ନାଇଁ ରାନ୍ଧୁ ବୋଲୁଥିଲେ ଆର୍ ଚିକେନ୍ ଆନଲେ ବୋଇଲେ ଇଟା ବାହାରେ ଚୁଇଲଟେ ମୋର୍ ମା ବଢ଼ିଆଟେ ଗୁଟେ ପକେଇଛେ ବୋଇଲେ ଇଟା ବାହାରେ ରାନ୍ଧସନ୍ ଏସାଟା କଲେ। ତ ଇଟା ଦୁଆରେ ଚୁଲିଥି ରାନ୍ଧୁଛେଁ ଚିକେନ୍, ରାନ୍ଧି ଦେଇଛେଁ, ଆରୁ କଲେ ରଖୁ ମୋର୍ ମା ଭିତରେ ନାଇଁ କରେ ଅଏଁସାଟା। ସେଥିର ଲାଗି ଇଟା ବାହାରେ ଚୁଇଲଟେ କରିଛେ। ଯେନ୍ ଦିନ ଅଏଁସାଟା ରାନ୍ଧଲେ ନି, ବାହାରେ ଚୁଲିରେ ରାନ୍ଧସନ୍। ତ ଆମର୍ ଚିକେନ୍ ଇଟା ଭାଜି ହେଇଗଲାନ। ମୁଇଁ ମସଲା ଇଟା ସବୁ ଦେଇ ଦେଇଛେଁ ନା, ମସଲା ଦେଇ ଦେଇଛେଁ, ତାପରେ ହଲ୍ଦି, ମିର୍ଚା ଗୁଣ୍ଡ ଆଉ ନୁନ୍, ଚିନି ସବୁ ଥରେକେ ଧରି ଆନି, ଯେହେତୁ ଆମେ ବାହାରେ ନି କରୁ, ଇଟା ପାତଲଘଣ୍ଟାକେ କାଟି କରି ଦେଇ ଦେଇଛେଁ, କଞ୍ଚା ମିର୍ଚା, ସେଇଟା ସବୁ ଲଗେଇ ଦେଇଛେଁ ନା, ଆଉ ଏଇଟାକେ ଟିକେ ସନ୍ତଲିମା ଏଥିରେ ଆଉ ଢାବମା। ଏଥିରେ ନୁନ୍ ବି ଦେଇ ଦେଇଛେଁ ନା ସବୁ ପୁରା। ନାଇଁ ହୁଏ, ନାଇଁ ହୁଏ, ନାଇଁ ହୁଏ। ହେବା, ହେବା। ହଁ, ହେବା। ତ ଏଇଟା ଚିକେନ୍ ହେଇଗଲାନ ରେଡ଼ି। ଅଙ୍ଗ୍ରାରେ ଏଇଟା ଟିକେ ବସେଇଦେମି ବୋଲେ ଆଉ ଟିକେ ଶୁଖିଯିବା। ଆଉ ଏଥିରେ ନିକେ ଧନିଆ ପତର ଦେଇଦେମି। ହେଇଗଲା। ହେ ଦେ, ଦେ, ଏଇଟା, ଏଇଟା, ଏଇଟା। କାଁ ପତରଟେ ହେଇଟା? ଏଇଟା, ହେଇଟା ନାଇଁ, ହେଇଟା, ହେଇଟା। ହେ ଉତାର, ହେ ଆଡ଼େ ଅଛେ। ଏଇଟା? ହଁ। ଏଇଟା। ଆମର ରେଡ଼ି ହେଇଗଲା ଚିକେନ୍। ହଁ, ହେନୁ, ହଁ, ହେନୁ ର, ଇଟା ତାର ଦେଖ ତାଲ୍, ଗୁଟେ ଗୁଟେ କରି କାଟ। ହେନୁ ନାଇଁ, ଇନୁ କରି କାଟ, ଇ ତଲୁ ବୁନ୍ଧୁ, ହଁ, ହଁ। ହେନୁ କରି କାଟଲେ ଯେ ଗଜ ଗଜା ହେସି, ଇଟା ଡେଙ୍ଗା ହେଇଗଲା ଯେ ଆର୍ ନି ହେବା, ମରି ଯାଉଛି। ହଁ, ଟିକେ ଇନୁ କରି କାଟ, ଖର୍ସି ଟିକେ ଦେଇଦେମା। କାଟ ହେନୁ। ଇ ଗଛ୍‌କେ ଇଟା କାଟ୍ମୁ, ଇନ ଖତ୍ ଖୁତା ଟିକେ ଦେଲେ ଫୁଟ୍ବା। ହେଟା ବଡ଼୍ ହେଲାନ, ବୁଢ଼ା ହେଇଗଲାନ କିନି, ବୋଇଲେ ତଲୁ ଗଜା ହେବା, ଇନୁ ଗଜା ହେବା ହେଟା, ଦେଖବା ହେଲା। ଏଇଟା କିଛି ନି ହୁଏ, ଏଇଟା ମଞ୍ଜି ପଡ଼ିଥିବା ହେଲେ ହେବା। ଡେଙ୍ଗଡ଼ି ହେଇଯାଇଛି। ଆମର୍ ଘରଟା କାଟି ଦେଇଛେଁ ଯେ, ବୋଇଲେ ଏଇ ଜାଗା ଟିକେ କୁଡ଼ି ଦେମା ଫେର୍। କେତେ ଗୁଲାପ ଫୁଲ୍ ଫୁଟ୍ସି ନି ହେଲେ, ଦେଖ ଟିକେ ଏଇଟା କରି ଟାଇଟ୍। ହେନ୍ତା ଶୁଖିଗଲେ ଗଛ୍ ଆରୁ ଗ୍ରୋଥ୍ ନି ହେଇପାରେ ନା। ସେ ଆଡ଼ୁ କାଟ, ସେ ଆଡ଼ୁ କାଟ ନି ହେଲେ ଯାଇକରି। ଆର୍ ଟିକେ, ହଁ, ଦେଖୁଛୁ, କଞ୍ଚା ହେଇଛେ ତାହେଲେ, ଶୁଖି ଯାଏସି। ଏଟା ହିଆଡ଼ୁ ନି କାଟି ଦେଇଥିଲେ ମୂଲ୍ ଦିନୁ ନି କେଁ, ଭଲ୍ ହେଇଥିତା। ଆର୍ ଟିକେ ଏଟା କରରେ କାଟ, ନି ହେନ୍ତା ମୁରକୁଟୁ ନାଇଁ, ଛାଣ୍ଟ କରି କାଟ। କଲେ କଲେ ଘିଚି ଦେମା। ଏଟା ଜଗେଇ ଦେମା ଛୋଟ୍ ଛୋଟ୍ କରି କରି। ର, ର, କଣ୍ଟା କଣ୍ଟା ହେବା। ଇଏ ରସିକେ କାଢ଼ି ଦେମା। ଦେଖ, ମୋର୍ ଦିହେ ପଡ଼ବା। ମରବା ବୋଲେ ମରବା, ବଞ୍ଚବା ବୋଲେ ବଞ୍ଚବା। ନି ତ କିଛି ହୁଏ ବାକି। ପାଏନ୍ ସଫିସିଏଣ୍ଟ ଦେଇଦେମା ଟିକେ। ର। କେନ୍ତା ଡେଙ୍ଗଡ଼ୁ ହେଇଯାଇଥିଲା କିନି। ଧରବାର୍ ଲାଗି ଏଠି ନେଇନ। କଣ୍ଟା ହେନ୍ତା ହେସି, ଖୁବଲା। ବେଶୀ ବେଶୀ ହେଇଛି। ଆନ୍ଦେ କୁଡ଼ି ଦେମା ଟିକେ ଏଇଟା, ଇ ଜାଗାକେ। ଉସାସ୍ କରିଦେମା ମାଏଟ୍। ଆର୍ ହେ ଧଲାଟା ଆନ୍ କାଟ୍ମା। କଟର। ଏ ଦୁଇଟା ଗଛ୍ ହେ। ହଁ, କାଟ୍। ଇଟା ଫୁଲ୍, ଇଟା ଧରଲାନ। ହଁ, ହେନୁ କରି କାଟିଦେ ହେଟା। ଏ ଯେନ୍ ଇଆଡ଼କେ ହେଇଛି। ଏ ଲାଗବାନି। ହଏ। ହଁ, ହେନୁ କାଟିଦେ। ଇଟା କେଡ଼େ ଗଛ୍ ହେଇଥିଲାନ, କେତେ ଫୁଲ୍ ଫୁଟୁଥିଲା। ତ ଏଟା ସବୁ ଖାନା ପିନା ସବୁ ସରିଗଲା। ଆଉ ଏଟା 4 ବଜେ, 4 କେଁ 5 ବାଜିଥିଲାନ, ଆର୍ ଏଟା ଲୋପାକେ ଚାଲ୍ ଟିକେ, ଏଟା କାଟିଦେମା ଗୁଲାପ ଗଛ୍ ବୋଇଲି। ଆଉ ଏ ଗୁଲାପ ଗଛ୍ ନି କାଟିଥିଲେ ନି କେନ୍ତା ହେବା ଯେ ବି କିଆନି, ବାକି ସୁଖା ଦିଶୁଛେ, ଦେଖୁଛନ୍ କିନି। ଖତ୍ ଖୁତା ପାଏନ୍ ପୁନା ଦେମୁ, ବଞ୍ଚବା ତ ବଞ୍ଚବା, ନି ବଚିଲେ ଆର୍ କାଁ କରବ, ପୁରା ଶୁଖେଇ ଦେଲାନ, ଫୁଲ୍ ବି ନି ଫୁଟୁଥାଇ। ତ ଇନ ହେଟା କୁଡ଼ି କୁଡ଼ା ଦଉଛେଁ, ଆର୍ ହେନ ହେ ଖର୍ସି ଖୁର୍ସା ହେନ ପଡ଼ିଛେ ଯେ ନିକେ ବେଟି କରି ଦେଇଦେମୁ। ବୋଇଲେ ସାର୍ ସୁରା ତ ନାଇନ, ନି ହେଲେ ଟିକେ ଘିନି ଆନି କରି ହେଥିରେ ଦେଇଦେଲେ ବଞ୍ଚବା ବୋଇଲେ ହେବା। ହେନ୍ତା ଥିଲେ ବି ସେ ମୁଲୁ ଗଜା ହେଲେ ନିକେ ଭଲ୍ ହେସି। ତ ଆର୍ କମେଣ୍ଟ ବି ମତେ କହିଥିଲେ, ଆଉ ତୁମର୍ ମା ଘର୍ କେନ୍ ଗାଁ ବୋଲିଥିଲେ। ତ ଇନ ମୋର୍ ବାପା ଚାକିରି କରିଥିଲେ ଯେ ଆମେ ଇନ ରହିଗଲୁ। ଆଉ ଆମର୍ ଗାଁ ତ ଅଲଗା ଗାଁ, ଯେନ୍ଟା କି ମୁଇଁ ଭିଡ଼ିଓ ମାନେ ଦେଇଛେଁ, ସେ ଭିଡ଼ିଓ ମାନେ ଦେଖିଲେ ଜାନିପାରବେ ବି। ଆର୍ ଫେର୍ ବି କହିଦଉଛେଁ କେନ ମୋର୍ ମା ଘର୍, କେନ୍କେ ଆଏସୁଁ ଯେ ଆମେ। ତ ବଲାଙ୍ଗୀର ମୋର୍ ମା ଘର୍, ଆରୁ ଆମେ ଆଘୁ ତ କ୍ୱାର୍ଟରରେ ରହୁଥିଲୁ, ଏଭେ ଇନ ଘର୍ ଘୁରା ବନେଇକେ ରହୁଛନ୍। ମା ଘର୍ ବଲାଙ୍ଗୀର। ଇନ ଭିଡ଼ିଓ ଏଣ୍ଡ କରୁଛେଁ।